ହ୍ୟାଲୋ ଫ୍ରେଣ୍ଡସ୍, ଜୟ ମା ସମଲେଇ, ଜୟ ଜଗନ୍ନାଥ। ମୁଇଁ ଶୁଭଶ୍ରୀ ଆପଣମାନକୁ ସ୍ୱାଗତ କରୁଛେଁ ମୋର୍ ସମ୍ବଲପୁରୀ ବ୍ଲଗ୍ ଚ୍ୟାନେଲ୍‌କେ। ଆପଣମାନେ ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ସମସ୍ତେ ମା ସମଲେଇ କୃପାନୁ ସୁସ୍ଥ ଥିବେ, ମସ୍ତ ଥିବେ, ପୁରା ବଢ଼ିଆ ଥିବେ। ତ ଏଇଟା ଦେଖୁଛନ୍, ମୁଇଁ ପୁରା ରେଡ଼ି ହେଇଗଲିନ। ଆଉ ଆମେ ଯାଉଛୁଁ ଆମର୍ ଗାଁ, ଯେନ୍ଟା କି ମୁଇଁ ମୋର୍ ଇଣ୍ଟ୍ରୋଡକ୍ସନ୍ ଭିଡ଼ିଓରେ ବତେଇଥିଲି। ଆଉ ଆମେ ଇନୁ ରହିଲେ ବି ଆମର୍ ଯେନ୍ ଗାଁଟା ହଉଛେ ଅଡ୍ଡା, ସାହସପୁର ଅଡ୍ଡା, ତ ହେନ୍କେ ଆମେ ଯାଉଛୁଁ। ଗୁଟେ ବଡ଼ ବାପାଟେ ଖରାପ ହେଇଯାଇଥିଲେ, ତ ଆଜି 11 ନମ୍ବର ଦିନ ହେ। ତ ସେଟା ଆମେ ସମସ୍ତେ ଏଟା ରେଡ଼ି ହେଇଗଲୁନ ଆଉ ଯାଉଛୁଁ। ତ ଚାଲୁନ୍, ଆଜିର ଭିଡ଼ିଓକେ ଟିକେ ଟିକେ ଦେଖମା। ତାର୍ ଆଗରୁ ଆଉ ଗୁଟେ ମଜେଦାର ଜିନିଷଟା ମୁଇଁ ବତେଇ ଦଉଛେଁ। ମୁଇଁ ଆଉ ମୋର୍ ନାନୀ ଆମେ ଦୁଇଟା ବହେନ୍, ବାକି ଦୁଇ ଜଣ ବିହା ହେଇଛୁଁ ଅଡ୍ଡାରେ, କିନ୍ତୁ ସେ ବିହା ହେଇଛେ ଝାରସୁଗୁଡ଼ା ଅଡ୍ଡାରେ, ଆଉ ମୋର୍ ମାନେ ଯେନ୍ଟା କି ମେନ୍ ଶାଶୁଘର୍, ସେଟା ହଉଛେ ମାନେ ସମ୍ବଲପୁର ଅଡ୍ଡା। ତ ଏଟା ଗୁଟେ ମଜା ଜିନିଷ୍ ହେ। ତ ଚାଲୁନ୍ ଫିର୍ କାଣା କାଣା କଲୁ, କେନ୍ତା କାଣା କଲୁ, ମୋର୍ ଭିଡ଼ିଓକେ ଆଗକେ କଣ୍ଟିନ୍ୟୁ କର୍ମା। ଇଟା ଦେଖୁନ୍, ଆମେ ବାହାରି ଗଲୁ, ଆଉ ଇତାକର୍ କାମ୍ ଥିଲା। ଆଜି ଶନିବାର ତ ଛୁଟି ହେ, ହେଲେ ବି ଟିକେ ଅଛେ କାମ୍ ଥିଲା ଯେ ଇଟା ଲ୍ୟାପଟପ୍ ଧରିକରି ସକାଲେ ଉଠଲେ କାମ୍ କରୁଥିଲେ, ଏଟା ଧରିକରି ଆସିଛନ୍, ଯଦି ଫୁରସତ୍ ମିଲବା ଟିକେ ଅଛେ କରିଦେମି ବୋଲିକରି। ତାରପରେ ଇଟା ଦେଖୁନ୍, ଏ ସବୁ କପଡ଼ା ଲତା କଚା କୁଚି ସକାଲୁ ଇଟା ସାରଲୁ, ଆଉ ସମସ୍ତେ ଇଟା ବାହାରି ଆସଲୁନ। ମୁଇଁ ବାହାରେ ଠିଆ ହେଇକରି ଇଟା ମୁଇଁ ଭିଡ଼ିଓ ବନଉଛେଁ। ତ ଏଛେନ୍ ଯିମୁ ଆମେ ପାଞ୍ଚ ଜଣ, ଆଉ ଚୁଟକୁ ଥିଲେ ସମ୍ବଲପୁରନୁ, ତ ସେନୁ ତାହାକୁ ନେମୁ, ଆଉ ଫେର୍ ଆମେ ଗାଁକେ ଯିମୁ। ତ ଦେଖୁନ୍, ସବୁ ଭରାଭରି ସରିଗଲାନ, ଆମେ ପୁରା ଯିବାର୍ ଲାଗି ଏଛେନ୍ ରେଡ଼ି। ତ ଚାଲୁନ୍ ଯିମା, ଫେର୍ ଆଗକେ କାଣା କାଣା ହେବା ଯେ ଦେଖମା। ତ ଏଇଟା କଲୋନୀନୁ ବାହାରଲା ବେଲେ ମୁଇଁ କିଛି ଭିଡ଼ିଓ ବନେଇଥିଲି। ଦେଖୁନ୍, ଏଇ ଜାଗାଟା ଯେନ୍ କ୍ରସ୍ କରୁଛେଁ, ଏ ଜାଗା ବହୁତ ହି ସୁନ୍ଦର ଦିଶସି। କେତେବେଲେ ମୁଇଁ ପାଖୁ ଥରେ ଆପଣମାନଙ୍କୁ ଦେଖାମି ଯେ ଆପଣ ତାର୍ ଭିଉଟା ଭଲ୍ ଭାବେ ଦେଖିପାରବେ। ତ କେନ୍ତା ଜାଗା ଏ ଦେଖିପାରୁଥିବେ। ଏଇଟା ଦେଖୁନ୍, କେନ୍ତା ଖଟ୍ ବାଗିଲ୍ ଶୁଇଛନ୍ ଇଟା ଉପରେ। ଏଇଟା ହଉଛେ ଇଟା ଫ୍ୟାକ୍ଟ୍ରି ଆଉ କଲୋନୀ ଭିତରେ ଏକା ଅଛେ। ତାପରେ ଏଇଟା ପଲେଇ ଆସ୍ଲୁ, ଆଉ କେନ୍ତା ସୁନ୍ଦର ଜାଗା ଏ। ବନ୍ଧ ଗୁଟେ ଅଛେ, ବଡ଼େଟେ ବନ୍ଧ। ଆଜି ମୁଇଁ ଶୁଭଶ୍ରୀ ମିଶ୍ର ବ୍ଲଗ୍‌କେ ହାଇଜ୍ୟାକ୍ କରିଦେଇଛେଁ, ତ ହେଥିର୍ ଲାଗି ତ ପହଲା ଲାଇକ୍ କରବାର କଥା ଆପଣମାନଙ୍କୁ, ହେଲା। ତ ଆଉ ବାକି ତ କାଁ କହେମି ଆପଣଙ୍କୁ, ଆପଣମାନେ ତ ସବସ୍କ୍ରାଇବ୍ ନାଇଁ କରବାର ୟାର, ଆପଣମାନେ କେବେ ସବସ୍କ୍ରାଇବ୍ କରବେ? ବେଚାରୀ ବହୁତ ଡେଲି ରାତି ରାତି କାନ୍ଦୁଛନ୍, ମୋର୍ ସବସ୍କ୍ରାଇବର୍ ନାଇଁ ବଢ଼ବାର ବୋଲି। କରୁନ୍, ସବସ୍କ୍ରାଇବ୍ କରୁନ୍ ଟିକେ। ଆଉ ଲାଇକ୍ ଦବୁନ୍, କମେଣ୍ଟ ବି, ପଜିଟିଭ୍ କମେଣ୍ଟସ୍ ଓନ୍ଲି। ଦେଖୁନ୍ ଆଦେ, ତାକର୍ ବ୍ଲଗିଂ ଚ୍ୟାନେଲ୍ ମୁଇଁ ହାଇଜ୍ୟାକ୍ କରିଦେଇଛେଁ। ଆଉ ଇଏ ପଛାଡ଼େ ବିଲେଇ ବିଲୁଆ ବସିଛନ୍ ପଛାଡ଼େ। ଆଉ ଦୁଇ ଜଣ ବହୁତ ଖୁସ୍ ଅଛନ୍। ଆମର ବିଲେଇ ଆଜ୍ ବଡ଼ା ଖୁସ୍ ଅଛେ ତ। ହଁ, ବିଲୁଆ ବି ଖୁସ୍ ଅଛେ। ବିଲୁଆ ଯହ ଖୁସ୍ ଅଛେ। ହଁ, ବିଲୁଆ ତ ଯହ ଖୁସ୍ ଅଛେ। ଡ୍ୟୁଟି ଛୁଟି ହେଇନି। ଆଏ, ବିଲୁଆର ଡ୍ୟୁଟି ଛୁଟି ହେ ତ। ଡ୍ୟୁଟି ନାଇଁ ନ ବୋଲି। ବୋଇଲେ ଇଟା ଆକ୍ଚୁଆଲି ଚ୍ୟାନେଲର ନାଁ ଚେଞ୍ଜ କରିଦେବାର କଥା, ବିଲୁଆ ସମ୍ବଲପୁରୀ ବ୍ଲଗ୍ସ। କମେଣ୍ଟ କରୁନ୍, ଯଦି ଚେଞ୍ଜ କର୍ମା ବୋଇଲେ କମେଣ୍ଟ କରୁନ୍, କମେଣ୍ଟ। ତାପରେ ଦେଖୁନ୍, ଆମେ ଏଟା ବ୍ରିଜ୍‌କେ ପଲେଇ ଆସ୍ଲୁନ, ଆଉ ମଜା ମଜଲିସ୍ ତ ଦେଖି ପାରଲେ, ଏନ୍ତା ମସ୍ତି ମଜାକ୍ ସବୁବେଲେ ଚାଲିଥିସି ନ। ଆଉ ସେ ଯେନ୍ ଛୁଟକୁ ଯେତେବେଲେ ଆସ୍ବେ, ସେତେବେଲେ ଆଉ ଟିକେ ମଜା ମସ୍ତି ଷ୍ଟାର୍ଟ ହେଇଯିବା, ସେଟା ବି ମୁଇଁ ଆପଣମାନଙ୍କୁ ଦେଖାମି। ତ ସେଦିନ ଯେନ୍ ବ୍ରିଜ୍‌ର ଦେଖିଥିଲା, ସେ ଫାଲ୍ କିଛି ବି ନାଇଁ ଦିଶୁଥାଏ। ଦେଖୁନ୍, କୁହୁଡ଼ି ଖାପିଥିଲା, ଆଉ ଆଜି ସବୁ ସଫା ସଫା ଦେଖା ଯାଉଛେ। ତ ଇଟା ଆମେ ଗାଡ଼ିରେ ଗଲା ବେଲେ ଆଉ ବ୍ରିଜ୍‌ରେ ନାଇଁ ଅଟକିନ, ଲେଟ୍ ହେଇଥିଲା ନ ଏନ୍ତି। ତ ଇଟା ମୁଇଁ ଭିଡ଼ିଓ ଟିକେ ବନେଇ ଦେଇଛେଁ। ପାଏନ୍ ଦେଖୁନ୍, କେନ୍ତା ସୁନ୍ଦର ଦେଖା ଯାଉଛେ, ପୁରା ଝଲମଲେଇ ଯାଉଛେ ପାଏନ୍। ତାପରେ ଇତାନୁ ମାନେ ବ୍ରିଜ୍ ପାର୍ ହେଲେ ତାପରେ ଦେଖବେ କେନ୍ତା ସୁନ୍ଦର ସିନେରୀ ମାନେ ଅଛେ। ତ ମସ୍ତ ଲାଗ୍ସି ଇ ବାଟୁ ଗଲେ, ଆଉ ଫଟୋ ଫୁଟା ହେବାର୍ ଲାଗି ତ ବହୁତ ହି ବଢ଼ିଆ ଜାଗା ଏ। ତ ଦେଖିପାରୁଥିବେ କେନ୍ତା ଜାଗା ଅଛେ ପୁରା। ଏଇଟା ଦେଖୁନ୍, ଆମେ କେନ ଅଟକିଛୁଁ ଗ୍ୟାରେଜ୍ ନ, ମୋର୍ ଆଉ ଗୁଟେ ଭିଡ଼ିଓରେ ବି ଦେଖିଥିବେ। ଆଉ ମା'ନୁ କିଛି ଶୁନମା ଏର୍ ବାବଦରେ। ଇଟା ଗୁଟେ ଗ୍ୟାରେଜ୍ ଆଏ। ଆଉ ଆମେ ଯେଭେ ଯେଭେ ବି ଆଏସୁଁ, ମତେ ଇ ଗ୍ୟାରେଜ୍ ନ ଅଟକିବାକେ ପଡ଼୍ସି। ନିଜେ ତ ଗ୍ୟାରେଜ୍ ଭିତରକେ ଢୁକି ଯାଏସନ୍, ଆଉ ମତେ ପୁରା ଇ ଗାଡ଼ି ଭିତରେ ବସି ବସି ପୁରା ବୋର୍ ହେବାକେ ପଡ଼୍ସି। ଆଉ ପୁରା ବିରକ୍ତ ହେଇଯାଏସି। ଏଛେନ୍ ତ ମୋବାଇଲ୍ ଫୋବାଇଲ୍ ଲାଗି ଆଉ ଇମାନେ ମାନେ ଅଛନ୍ ଯେ ଟିକେ ଟାଇମ୍ ପାସ୍ ହଉଛେ। ନାହେଲେ ପୁରା ଜୀବନ ଭର୍ ପୁରା ମୁଲଠୁ ମୁଇଁ ଯେବେ ଆଇଲିନ ଇ ଗ୍ୟାରେଜ୍ ଥି ଅଟକି ଅଟକି କରି ପୁରା ପୁରି ବିରକ୍ତ ହେଇଯାଏସି। ସମ୍ବଲପୁର ଯେବେ ଆଏସନ୍, ଏଠାନେ ଅଟକି ଥିସନ୍। ବାପା ଯାଏସନ୍ ଭିତରକେ ଆଉ ମା ଠିଆ ହେଇଥିସନ୍। ତ ଏଟା ତାକର୍ କାହାଣୀ କହୁଥିଲେ। ତ ଏଟା ଆମେ ଠିଆ ହେଇକରି ଆଉ ଟିକେ ଭିଡ଼ିଓ ଫେର୍ ବନେଇଦେଲୁ। ଆଉ ମା ତାକର୍ କାହାଣୀ ତ କହେଲେ, ଶୁନଲା। ବାପା ଥିଲେ ଭିତରେ। ଏଟା ରାଜା, ମୋର୍ ଭାଇ ଠିଆ ହେଇଛନ୍ ଆଉ ସେ ମୋର୍ ସାଙ୍ଗେ ସବୁବେଲେ ଖେଚଡ଼୍ ଲାଗସନ୍। ଆଉ ଇତାକୁ ଦେଖୁନ୍, ପୁରା ମନ୍ ଧ୍ୟାନ୍ ଦେଇକରି କାଣା କାଣା ଦେଖୁଛନ୍। ତାର୍ ପରେ ଯେନ୍ ଓମ୍ଫେଡ଼୍‌ର ଯେନ୍ ଟାଙ୍କି ଥିସି, ବାଇକ୍‌ଟା ପୁରା ମାନେ ଇ ଗାଡ଼ି ଆସ୍ଲା ବେଲକେ ପୁରା ମାନେ ବହୁତ କେନ୍ତା ହେଇଥିଲା, ଆପଣମାନେ ଦେଖବେ। ଆଉ ହେନ୍ତା ଗାଡ଼ି ମାନେ ଗ୍ୟାରେଜ୍‌କେ ଆସ୍ଲେ ବି ଯେତେବେଲେ ଯାଏସି, ବହୁତ ସୁନ୍ଦର ହେଇକରି ଯାଏସି, ପୁରା ନୂଆ ହେଇକରି ଯାଏସି। ତ ଇ ଟାଙ୍କିକେ ଉପରକେ ଚଢ଼ଉଛନ୍, ତ କେନ୍ତା କରି ଚଢ଼ାସନ୍ ସେଟା ମାନେ ଆପଣମାନେ ଦେଖି ପାରୁଥିବେ। ପୁରା ତାକତ୍ ଲଗେଇକରି ତାକେ ମାନେ ଇଆଡ଼ୁ ସିଆଡ଼ୁ ସବୁଆଡ଼େ ପିଲାମାନେ ଅଛନ୍ ଆଉ ପୁରା ତାକତ୍ ଲଗେଇକରି ଉପରକେ ଚଢ଼ାବାର୍ ଲାଗି ସେମାନେ ତାକର୍ ଚେଷ୍ଟା ଚଲେଇଛନ୍। ତ ଫାଇନାଲି ଦେଖୁନ୍, ବନେ ପାଖାପାଖି ଉପରକେ ପଲେଇ ଆସ୍ଲେନ। ଆଉ ହେନ ଠିଆ ହେଇଥିଲୁ ବେଲେ ଆଉ ଗୁଟେ ବାଇକ୍‌ଟେ ଆକ୍ସିଡେଣ୍ଟ ହେଲା ଯେ ଗୁଟେ ଲେଡ଼ିଜ୍ ଜଣେ ବସିଥିଲେ, ସେଥିରୁ ପଡ଼ିଗଲେ ଆଉ ବହୁତ ଟାଇମ୍ ତକ୍ ସେ ଉଠି ନାଇଁ ପାରୁଥାଇ, ହେଟା ବି ଟିକେ ଦେଖଲୁ। ତାର୍ ପରେ ଇଥିର୍ କାମ୍ ସରଲା କି ଆମେ ଫେର୍ ଇନୁ ବାହାରି କରି ଗଲୁ। ଆଉ ଗଲୁ ବେଲେ ଧନୁପାଲିନୁ ଥିଲେ ଛୁଟକୁ ଆଉ ତାହାକୁ ନେଇକରି ଫେର୍ ଆମେ ଅଡ୍ଡାକେ ଗଲୁ। ତ ଯେତେବେଲେ ତାହାକୁ ଆମେ ଭେଟଲୁ, ତାହାକୁ ମୁଇଁ ବହୁତ ବିର୍ ଯାସି ଟୁକେଲ୍ ଦେଖି ଯିମା ବୋଲିକରି, ବେଲେ ଇଟା ପହଞ୍ଚିଲା ପରେ, ମାନେ ସେ ତାକର୍ ବାଲ୍ ଉଡ଼ି ଉଡ଼ା ଯାଇଥିଲା ଯେ ଭ୍ରାତୃ ପ୍ରେମ ଟିକେ ଆପଣମାନେ ଦେଖବେ ଏଛେନକା। ତ ଦେଖୁନ୍, ମଝାର୍ ଉଡ଼େ ଇଟା ଠିଆ ହେଇକରି ବଡ଼ ଭାଇ ସାନ ଭାଇକେ କୁଣେଇ ଦଉଛନ୍ କେନ୍ତା ବଢ଼ିଆ କରିକରି। ଆଉ ସେଟା ବି ମୁଇଁ ଟିକେ ଭିଡ଼ିଓ ବନେଇ ଦେଇଛେଁ। ତ କୁଣଉଛନ୍ ପୁରା, ଏନ୍ତା କର୍ ସେନ୍ତା କର୍ ବୋଲି ଇଟା ବତଉଛନ୍। ତ ଇଟା ସରଲା ଇନୁ, ତାର୍ ପରେ ଆମେ ବାହାରି ପଡଲୁ। ସେ ପଲାଲେ ଆଗକେ ଆଉ ଆମେ ଇନୁ ବସିଛୁଁ, ମା, ମୁଇଁ ଆଉ ଛୁଟକୁ ରାଜା। ତ ଇଟା ସେ ମହାନ ପ୍ରାଣୀ ଦେଖୁନ୍, ଯାହାର ଲାଗି ମୁଇଁ କହିଥିଲି ମୋର୍ ବଡ଼ ଭୈୟା ଆଉ କି ଟୁକେଲ୍ ଗୁଟେ ଦେଖବେ ବୋଲିକରି। ତ ଏଛେନ୍ ଆମର୍ ପୁରା କମ୍ପ୍ଲିଟ୍ ଫ୍ୟାମିଲି ଇଟା ଯାଉଛୁଁ ସମସ୍ତେ। ତ ଦେଖିପାରୁଥିବେ ଆପଣମାନେ, କେନ୍ତା ହସି ମଜାକ୍ ମଜା ମଜଲିସ୍ କରିକରି ଆମେ ଯାଉଛୁଁ। ଆପଣମାନଙ୍କୁ ବି ଦେଖିକରି ବହୁତ ଭଲ୍ ଲାଗୁଥିବା ବୋଲି ମୁଇଁ ଆଶା କରୁଛେଁ। ତାପରେ ଇଟା ଦେଖୁନ୍, ଚାଲିଛେ ଫଟୋ ଭିଡ଼ିଓ, ଇଟା ତ ଚାଲିଥିସି ଯେନ୍ତା କଲେ ବି। ଆଉ ସବୁଦିନ ଗୁଟେ ଗୁଟେ ଭିଡ଼ିଓ ନାଇଁ ଦେଲେ ଭଲ୍ ନାଇଁ ଲାଗେ, କିଛି ଗୁଟେ ଖାଲି ଖାଲି ମାନେ ଇନକମ୍ପ୍ଲିଟ୍ ଲାଗ୍ସି ଭିଡ଼ିଓଟା ନାଇଁ ଛାଡ଼ବାର୍ ତକ୍। ତ ଇତାକୁ ବିଝଉଛୁଁ ଏଛେନ୍, ଇ ଦୁହି ଭାଇର ଟିକେ ମଜାକ୍ ଦେଖବେ କେନ୍ତା କରବେ ମାନେ ଏଛେନ୍ କାଜେ ଯେ ମୋର୍ ବହୁର ଚ୍ୟାନେଲ୍‌କେ ସେୟାର ଆଉ ସବସ୍କ୍ରାଇବ୍ କରୁନ୍, ଲାଇକ୍ କରୁନ୍। ମତେ ବିଝଉଛନ୍ ଯେ ଆପଣମାନେ ଲାଇକ୍ ନାଇଁ କରବାର୍ ବୋଲିକରି, ମୋର୍ ବହୁ ରାତି ରାତି ଉଠି ଉଠି କାନ୍ଦୁଛନ୍ ବୋଲିକରି ଏଟା କହୁଛନ୍। ଆଉ ଏଟା ମା ଆଉ ବାପାକେ ଦେଖଉଛନ୍ ଯେ ଆମର୍ ସୃଷ୍ଟିକର୍ତ୍ତା ଏଟା ଅଛନ୍ ପାଖେ ଆମର୍ ବୋଲିକରି ଏଟା ଚିହ୍ନଉଛନ୍। ତ ଭଏସ୍ ବେଶୀ ସାଉଣ୍ଡ ହଉଥିଲା, ସେଥିର୍ ଲାଗି ମୁଇଁ ସେ ଭଏସ୍‌କେ ମ୍ୟୁଟ୍ କରିଦେଇଛେଁ। ଆଉ ଏଟା ଦେଖିଦଉନ୍ ଟିକେ ଟିକେ, ତାପରେ ଫେର୍ ଆମେ ଏଛେନ୍ ପାଖାପାଖି ପଲେଇ ଆସ୍ଲୁନ ସାହସପୁରର। ତ ସାହସପୁର ନୁ ହେଇକରି ଫେର୍ ଯିମୁ ଅଡ୍ଡା। ତାପରେ ସେନ୍କେ ଗଲେ କାଣା କାଣା ଭିଡ଼ିଓ ମିଲୁଛେ ଯେ ସେନୁ ବି ଟିକେ ଟିକେ ଆମେ ଦେଖିଦେମା। ତ ଦେଖୁନ୍, ଆମେ ଏଟା ପହଞ୍ଚି ଆସ୍ଲୁ। ସାହସପୁରନୁ ଗୁଟେ ବଡ଼ ବାପା ଘରେ ରହେସନ୍, ଆଉ ଏଟା ବଡ଼ ବାପା ତାକର୍ ଦୁକାନ ତାଲା ଦଉଥିଲେ, ଆଉ ଏଟା ଆସୁଛନ୍। ବାକି ଆମେ ଆଉ ନାଇଁ ଅଟକି, ଆମେ ପଲାଲୁ, କଥା ଟିକେ ଲାଗଲୁ। ଆଉ ତ ଏଟା ରାସ୍ତାର କିଛି କିଛି ଭିଡ଼ିଓ ମୁଇଁ ଆପଣମାନଙ୍କୁ ଦେଖେଇ ଦଉଛେଁ। ଆଉ ଅଡ୍ଡା ଗାଁର ଯେନ୍ ମନ୍ଦିର୍ ଅଛେ, ଦଧିବାମନ ଦୁର୍ଗା ମନ୍ଦିର୍, ବହୁତ ହି ବଢ଼ିଆ ମନ୍ଦିର୍ ଏ। ଆଉ ମତେ ଜଣେ ରିକ୍ୱେଷ୍ଟ ବି କରିଥିଲେ ଯେ କେବେ ଦିନେ ଅଡ୍ଡା ମନ୍ଦିର୍ ଦେଖାବାର୍ ଲାଗି। ତ ଏଇଟା ତ ମିର୍କିଟିଆ ହେଇଥିଲୁ, ତ ସେଟା ଦେଖେଇ ନା ପାରି। ତ ଆଉ ଥରେ ଯେବେ ବି ଆମେ ଗାଁକେ ଯିମୁ, ମୁଇଁ ସେ ମନ୍ଦିରର ଭିଡ଼ିଓ ଆପଣମାନଙ୍କର ସାଙ୍ଗେ ସେୟାର କରମି। ବହୁତ ହି ବଢ଼ିଆ ହେଇଛେ, ନଦୀ ତରେ ଅଛେ ସେଇ ଦଧିବାମନ ଦୁର୍ଗା ମନ୍ଦିରଟା। ତ ଏଇଟା ଦେଖୁନ୍, ଗାଁକେ ଗଲା ବେଲେ ଏନ୍ତା କିଛି ରାସ୍ତା ଅଛେ, ଆଉ 1.5-2 କିଲୋମିଟର ଭିତରକେ ଗଲେ ତାପରେ ଗାଁ ଅଛେ। ଆଉ ଏଇଟା ଆମେ ଯାଇଥିଲୁ ସିଆଡ଼େ ଟିକେ, ଏଇଟା ବଡ଼ ମା, ମୁଇଁ ଆଉ ମା କରି ଚାଲି ଚାଲି ଆସୁଛୁଁ। ଆଉ ହେ ଜାଗାରେ ଭିଡ଼ିଓ ଟିକେ ମୁଇଁ ବନେଇ ନାଇଁ ପାରଲି, କେନ୍ତା ବେଲେ ସବୁ ଜାଗାରେ ସବୁ ଭିଡ଼ିଓ ବନେଇ ନାଇଁ ହୁଏ, ତ ମୁଇଁ ଭିଡ଼ିଓ ବନେଇ ନାଇଁ ପାରି। ଆଉ ଏଇଟା ଆମେ ଆସୁଥିଲୁ ବେଲକେ ଫୋନ୍ ବି ରାଜାର ପାଖେ ଥିଲା ଯେ ସେ ଟିକେ ଏଟା ଭିଡ଼ିଓ ବନେଇ ଦେଇଛନ୍। ତ ଦେଖୁନ୍, ଏଛେନ୍ ଫେର୍ ଯିମା ଆଉ ସମକର୍ନୁ ଟିକେ ଭେଟ୍ ଘାଟ୍ ବି ହେମା, କଥାବାର୍ତ୍ତା ଲାଗ୍ମା। ତାରପରେ ଆଏଜ୍ ଏକାଦଶୀ ଥିଲା, ଏକାଦଶୀ ଦିନ ଆମେ ସମସ୍ତେ ଉପାସ କରସୁଁ। ଆମର୍ ଘରର୍ ମାନେ କେହି ଉଷୁନା ନାଇଁ ଖାଉଁ କି ଭାତ୍ ନାଇଁ ଖାଉଁ, ପୁରୀ ତରକାରୀ କି ଯେନ୍ଟା ହେଲେ ଖାଏସୁଁ। ତାପରେ ଏଟା ହେନୁ ହେଇକରି ପଲେଇ ଆସିଛୁଁ, ଏଇଟା ବଡ଼ ମା ଘରର୍ ବାରି ଆଡ଼କେ ଯାଇଥିଲୁ। ଆଉ ଧନିଆ ପତର୍ ଗଛ୍, କେଡ଼େ କେଡ଼େ ଗଛ୍ ହେଇଛେ ଦେଖିପାରୁଥିବେ, ପୁରା ବଡ଼ ବଡ଼ ଗଛ୍ ହେଇଛେ। ଧନିଆ ପତରଟା ତ ଛୋଟ୍ ଛୋଟ୍ ହେସି, ବାକି କେଡ଼େ କେଡ଼େ ଗଛ୍ ହେଇଛେ। ଆଉ ବାରି କାଣା କାଣା ଜଗେଇଛନ୍ ଦେଖୁନ୍, ସୁରସୋ, ପିଆଜ ଶାଗ୍, ଟମାଟର, ଧନିଆ ପତର୍, ବାଇଗନ୍, ସେମି, ଏନ୍ତା କରି କରି ବହୁତ୍ ଜିନିଷ୍ ଜଗେଇଥିଲେ। ତ ଯେତେବେଲେ ଧନିଆ ପତର୍ ଏଡ଼େ ଏଡ଼େ ଗଛ୍ ଦେଖିଲି, ମୁଇଁ ଟିକେ ଭିଡ଼ିଓ ବନେଇ ପକାଲି। କେନ୍ତା ବେଲେ ହେଡ଼େ ହେଡ଼େ ବଡ଼ ବଡ଼ ଗଛ୍ ମୁଇଁ କେବେ ଧନିଆ ପତର୍ ନାଇଁ ଦେଖିଥାଇ। ଏଟା ଆମେ ଘରକେ ଫିରୁଛୁଁ, ଆଉ ହେଇଗଲାନ ଏଦେ 4 ବାଜିଗଲାନ। ଆଏଜ୍ ତ ଲେଟ୍ ହେଇଗଲାନ, ମୁଇଁ ଭିଡ଼ିଓ ଦେଇ ନୁହେଁ ପାରେ। ଆଉ ମାକେ ଛାଡ଼ଲୁ ହେନ, ଆଉ ବାଟେ ଗାଁ ତକ୍ ଯିବାର୍ ତକ୍ ଯେନ୍ ମୁଇଁ ଭିଡ଼ିଓ କଲି, ଆଉ ହେ ଜାଗାରେ ଭିଡ଼ିଓ ମୁଇଁ ଆଉ ନାଇଁ କରି, କେନ୍ତା ବେଲେ ସବୁ ଜାଗାରେ ସବୁ ଭିଡ଼ିଓ ବନେଇ ନାଇଁ ହୁଏ। ତ ଏଟା ଆମେ ଆସ୍ଲୁ, ମାମୁଁ ଘରକେ ଟିକେ ଗଲୁ, ଆଉ ଫେର୍ ଏଛେନ୍ ଯିମୁ ଘରକେ। ଘରକେ ଗଲେ ଫେର୍ ଯେନ୍ କପଡ଼ା ଲତା ପିନ୍ଧିଛୁ ସେଟା କାଚ୍ଲେ ଯାକର୍। ଆମେ ଆଜ୍ ପୁରା ଶୁଦ୍ଧ ମାନେ ସଫା ହେଲୁ, I mean କିଟିଆ ହେଲୁ। ତ ଘରକେ ଗଲେ ବି ବହୁତେ କାମ୍ ଅଛେ। ତ ଏତ୍କିରେ ମୋର୍ ଆଜିର ବ୍ଲଗ୍କେ ଏଣ୍ଡ କର୍ମା। ଆଜି ଲାଗି ଏତ୍କି ଥାଉ, ଫେର୍ ଦେଖା ହେମା ଗୁଟେ ମୋର୍ ନୂଆ ପୁରାପୁରି ଫ୍ରେଶ୍ ଭିଡ଼ିଓରେ। Bye bye.